ଆଉ ଆପଣମାନେ ତ ମତେ ଜାନିଛନ୍, ଅଣା ଅଧିକ ଟିକେ ଅଛେ, ମୁଇଁ ଆର୍ କେ ମେଲୋଡିର ସିଙ୍ଗର। ଆଉ ଆପଣମାନଙ୍କୁ ମୁଇଁ କଥା ଦେଇଥିଲି ଯେ ଯେବେ ବି ଆସ୍ମି ୟୁଟ୍ୟୁବ୍ ସାମ୍ନାକେ ତ ଗୁଟେ ନୂଆ କଲାକାରକେ ନେଇକରି ଆସ୍ମି ବୋଲି କହିଥିଲି। ଆଉ ଆଜି ଫେର୍ ଗୁଟେ ନୂଆ କଲାକାରକେ ଭେଟ୍ ପାଇଛେଁ। ଆଉ ସେ କେହି ନାଇଁ, ସେ ଆମର୍ ଇ ପାଖର୍ ଆଖର୍ ମା ମଙ୍ଗଳା ଦଣ୍ଡ ନୃତ୍ୟରେ ରାଧା ରୋଲ୍ରେ ଅଭିନୟ କରୁଛନ୍ ନୂଆ ହେଇକରି। ଆଉ ଆସୁନ୍, ସେ ଆଜ୍ଞା ସାଙ୍ଗେ ଟିକେ ଭେଟ୍ ପଡ଼ମା ଆଉ ତାକର୍ ଭଏସ୍ରୁ ମିଠା ମିଠା ଗୀତ୍ ଦୁଇ ପଦ୍ ଶୁନମା ଆଉ ତାକର୍ ଦୁଃଖ ସୁଖ ଟିକେ କଥାବାର୍ତ୍ତା ହେମା। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଆପଣଙ୍କର ପରିଚୟ ଟିକେ ଦେଇଦଉନ୍ ଆଜ୍ଞା। ଆଜ୍ଞା ମାନେ, ମୋର୍ ନାଁ ହଉଛେ ମନବୋଧ ନନ୍ଦ, ମୋର୍ ଗାଁ ହଉଛେ ନୂଆପାଲି, ଆଉ ପୋଷ୍ଟ ଅଫିସ କମସରା, ଥାନା ତରଭା। କାଣା କି ଆମକୁ ଭଞ୍ଜାକେ ପାଇଛୁଁ ଆଜି ଆମେ ନୂଆ ହେଇକରି ଏଇ ୟୁଟ୍ୟୁବ୍ ଚ୍ୟାନେଲ୍ରେ, ବୋଇଲେ ତାଙ୍କର୍ ଲାଗି ଇଟା କିଛି ୟୁଟ୍ୟୁବ୍ ଦୁନିଆକେ ଆସି ପାରିଛୁଁ। ବୋଇଲେ କାଣା କହୁଛନ୍ ସେ ଭଞ୍ଜା ପଚରାବେ, ପଚରାଲା ପରେ ଆମେ କହେମା। ଆଉ ଘରେ ସମସ୍ତେ ଭଲ ଅଛନ୍? ହଁ, ଭଲ ଅଛନ୍ ଭଞ୍ଜା। ପରିବାର ବି ଭଲ ଅଛନ୍, ଭଲ ଅଛନ୍। ଆଉ ପହଲା ହେଇକରି ଇଟା ମା ମଙ୍ଗଳା ଦଣ୍ଡ ନୃତ୍ୟର ହଁ, ପହଲା ଏଇଟା ଅଭିନୟ କରୁଛେଁ। ତ ଆମର ଶ୍ରୋତା ବନ୍ଧୁ ବି ଅପେକ୍ଷା କରିଥିବେ ଯେ ନୂଆ କଲାକାର ଗୁଟେକେ ଭେଟିଛନ୍ ବୋଇଲେ ତାକର ଭଏସ୍ରୁ ଟିକେ ଟିକେ ଗୀତ୍ ଶୁନଲେ ଭଲ ଲାଗ୍ବା ବୋଲି ସମସ୍ତେ ଚାହୁଁଥିବେ। ହେଥିର୍ ଲାଗି ମୁଇଁ ତମକୁ ଅନୁରୋଧ କରୁଛେଁ ଯେ ଗୁଟେ ମିଠା ଗୀତ୍ଟେ ଆମର ଦର୍ଶକ ମାନଙ୍କୁ ଗାଇକରି ପଦେ ଅଧେ ଶୁନେଇ ଦେଲେ ଭଲ ହେତା। ହଁ, ସିଓର, କାହିଁ ନି ଶୁନାମା? ଦର୍ଶକ ମାନେ ବି ଚାହୁଁଥିବେ ଶୁନବାର୍ ଲାଗି। ହଁ, ହଁ। ତ ବାଧ୍ୟ ଶୁନାମା। ହଁ। ବୋଇଲେ ଭଞ୍ଜା, ଶୁନାମା? ଶୁନାମା, ଶୁନାମା। ଫିରି ଯାରେ ଫୁଲ ରସିଆ, ମୋର୍ କଲା ଭମର। ଫିରି ଯାରେ ଫୁଲ ରସିଆ, ମୋର୍ କଲା ଭମର, ନାଗର ମୋର୍ କଲା ଭମର। ଆରେ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଆରେ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଫିରି ଯାରେ ଫୁଲ ରସିଆ, ମୋର୍ କଲା ଭମର, ନାଗର ମୋର୍ କଲା ଭମର। ଆରେ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ଆରେ ଫୁଲକେ ଦେଖି ଲୁଭେ ମରୁଛୁ ମା, ନାଇଁ ଲାଗେ ଡର। ବହୁତ ଭଲ ଲାଗୁଛେ। ଆଉ ଯେନ୍ତା ଲାଗୁଛେ ଯେ ଆପଣଙ୍କର ଭଏସ୍ରୁ ଶୁନୁଥା ଭଲିଆ ଲାଗୁଛେ। ହଁ। ଆଉ ଇ ଦଣ୍ଡ ଲାଇନ୍ ବାବଦରେ ଆଉ ଆଗକେ କାଣା କାଣା କରୁଛନ୍? ଦଣ୍ଡ ଲାଇନ୍ ବାବଦରେ ଆଗକେ ଚାଷ ବାଡ଼ି କରୁଛୁଁ। ଆଉ ଘରେ ଯେନ୍ ଫ୍ୟାମିଲି ସାଙ୍ଗେ ଭଲ ହ୍ୟାପି ଫ୍ୟାମିଲି ହିସାବରେ ଅଛୁଁ, ଆରୁ କାଣା। ହଁ। ଆରୁ ଏନ୍ତା ବି ମେଲୋଡି ପାର୍ଟି ଲାଗି କିଛି ପ୍ରାକ୍ଟିସ୍ ବି କରସୁଁ ମଝିରେ ମଝିରେ, ହଁ, ଟାଇମ୍ ଦେଖିକରି, ଭ୍ୟାକେନ୍ସ ଦେଖିକରି। ହଁ, ହଁ, ହଁ। ଲୋକାଲ ସିଙ୍ଗର ହିସାବରେ ତ ଏଛିନ୍ ଚାନ୍ସ ବି କେନେ ନି ମିଲି ପାରବା। ୟୁଟ୍ୟୁବ୍ ଦୁନିଆକେ ଆସଲା ପରେ ଭଲ୍ କେନ୍ ଆଡୁ ଭଗବାନଙ୍କ ଦୟାରୁ ଚାନ୍ସଟେ ମିଲଲେ ଭଲ୍ ହେବା ବୋଲି ଆଶା ଆଉ। ହଁ, ହଁ। ଆଉ ଘରେ କେନ୍ତା ସପୋର୍ଟ କରସନ୍? ଘରେ ସପୋର୍ଟ, ଫୁଲ୍ ସପୋର୍ଟ କରସନ୍। ଫୁଲ୍ ସପୋର୍ଟ କରସନ୍। ହଁ। ଆଉ ତାଙ୍କର ସପୋର୍ଟ ଅଛେ ବୋଲି ମୁଇଁ ଆଗକେ ଯିବାର୍ ଲାଗି ଚେଷ୍ଟା କରୁଛେଁ। ହଁ, ତାହେଲେ ବହୁତ ଭଲ୍ ହେ। ଆଉ ଏନ୍ତା ସପୋର୍ଟ କରୁଥାଉନ୍, ଆରୁ ଆପଣ ବି ଚେଷ୍ଟା କରୁନ୍ କେନ୍ତା କରି ଆଗକେ ଯିବେ। ଆଉ ଆର୍ ପଦେ ଅଧେ ଟିକେ ଶୁନେଇ ଦେଲେ ଭଲ୍ ଲାଗତା ଆମର ଦର୍ଶକ ମାନଙ୍କୁ। ସତେ କେଁ? ହଏ। ବେଲେ ଆର୍ ପଦେ ବି ସୁନାମା, ସମ୍ବଲପୁରୀ ଗୀତଟେ ସୁନାମା। ସୁନାମା। ସେ ତ ଦିନ୍‌କେ ରାଏତ୍ କହୁଥିଲେ, ମୁଇଁ ବି ରାଏତ୍ କହୁଥିଲି। ସେ ତ ରାଏତ୍‌କେ ଦିନ୍ କହୁଥିଲେ, ମୁଇଁ ବି ଦିନ୍ କହୁଥିଲି। ତାର୍ ତ ପ୍ରେମ୍ ଜାଲ୍ ଥି ଅନ୍ଧା ହେଇ ପଛେ ପଛେ ବୁଲୁଥିଲି। ଧୋକା ଦେଲା ବୋଲି କରି ଭୋଲି ଭାଲି। ଏ ମୁଇଁ ନାଇଁ ଜାନିଥିଲି ତୁମର ସୁନ୍ଦରୀ ସହେଲି ମତେ ମିଠା ଜହର ଦେବାରେ ବୋଲି। ହେ ମୁଇଁ ନାଇଁ ଜାନିଥିଲି ତୁମର ସୁନ୍ଦରୀ ସହେଲି ମତେ ମିଠା ଜହର ଦେବାରେ ବୋଲି। ବହୁତ ବହୁତ ଧନ୍ୟବାଦ। ଆଉ ଭଲ୍ ଲାଗୁଛେ, ଆପଣଙ୍କର ମୁହଁରୁ ସମ୍ବଲପୁରୀ ବି ଭଲ୍ ଲାଗୁଛେ, ଆଉ ଦଣ୍ଡ ଗୀତ ବି ଭଲ୍ ଲାଗୁଛେ। ହଁ, ହଁ। ତ ଆରୁ ଦର୍ଶକ ମାନଙ୍କୁ ବି ଭଲ୍ ଲାଗ୍ବା ବୋଲି ମୋର ଆଶା ଆର୍ ବିଶ୍ୱାସ। ଆଉ ଭଲ୍ ଲାଗଲେ ତ ସିଓର ଲାଇକ୍ କମେଣ୍ଟ କରବେ। ହଁ, ଲାଇକ୍ କମେଣ୍ଟ କରବେ। ଆଉ ଆମର ମହେନ୍ଦ୍ର ମାମୁ ତାଙ୍କର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଆଉ ଗୁଟେ କଥା କହେମି, କୁଞ୍ଜ ଘରର ଗୁଟେ କେନ୍ ପଦେ ଅଧେ ଗାଇଲେ ଭଲ୍ ଲାଗତା। କୁଞ୍ଜ ଘରର? ହଏ। ହଁ, ସିଓର ଗାଇଦେମା। ସାରି ଦେଲା, ସାରି ଦେଲା ମା, ଇ ସୁରୁ ପିଲା, ଇ ଟିକେ ପିଲା, ଇ ରଚେ ପିଲା ଯାହା କଲା। ହେ ମତେ ସାରି ଦେଲା, ସାରି ଦେଲା ମା, ଇ ସୁରୁ ପିଲା, ଇ ଟିକେ ପିଲା, ଇ ରଚେ ପିଲା ଯାହା କଲା। ଯେନେ ଦେଖଲେ ଇ ଦଗାଦାର, ଯେନେ ଦେଖଲେ ଇ ଦଗାଦାର, ଇ ନଟ ନାଗର ମାଇତ ଦହି ଚୁର। ହେ ମତେ ସେଠାନେ ହୁରିଆ କଲା ରେ, ସାରି ଦେଲା, ସାରି ଦେଲା। ହେ ମତେ ସାରି ଦେଲା, ସାରି ଦେଲା ମା, ଇ ସୁରୁ ପିଲା, ଇ ଟିକେ ପିଲା, ଇ ରଚେ ପିଲା ଯାହା କଲା। ବହୁତ ଭଲ୍ ଲାଗଲା। ଆଉ ବେଶୀ କିଛି ନି କହେନ, ଆଉ ଆମର୍ ଆମକୁ ଏତେ ଟାଇମ୍ ଦେଇଥିବାରୁ ଅଶେଷ ଅଶେଷ ଧନ୍ୟବାଦ। ଆଉ ଦେଖୁନ୍ ଶ୍ରୋତା ବନ୍ଧୁ, ଆମର୍ ଯେନ୍ ଦେଶୀ ସମ୍ବଲପୁରୀ ପାଗଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ନାଇଁ ଭୁଲବେ। ଆଉ ଏନ୍ତା ଏନ୍ତା ନୂଆ ନୂଆ ଭିଡ଼ିଓ ଆଗକେ ଆସ, ଆଉ ନୂଆ ନୂଆ କଲାକାରକେ ନେଇକରି ଆସ୍ମୁ, ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ରହିଲୁ, ନମସ୍କାର।